କବିତା କହି ମନ୍କେ ମୁହିଁ ପଢ଼ାମି ମୁଇଁ ପାଠ୍, ଭଲ୍ କଥା ଯେତେ ଶିଖାମି ତମକୁ, ଦେଖାମି ବୁଦ୍ଧି ବାଟ୍। ଇ ପାଠର୍ ନାଁରେ ଯେନ୍ ବେପାର୍ ଚାଲିଛେ, ଇ ପାଠର୍ ନାଁରେ ଯେନ୍ ବେପାର୍ ଚାଲିଛେ, ଯେନ୍ ବସିଛେ ଗୁଟେ ହାଟ୍, ହେ ହାଟେ ଜହ ଗୁନ୍ଦଲେଇ ନାଇଁ ହେଇ, ହେ ହାଟେ ଜହ ଗୁନ୍ଦଲେଇ ନାଇଁ ହେଇ, ସଫଲତାର୍ ସିଢ଼ି ଚଢ଼ବ ଯଦି, ଆମର୍ କୋଶଲି ପାଠଶାଲାକେ ପଲେଇ ଆସ ଛାଟେ ଛାଟ୍, ତୁମେ ପଲେଇ ଆସ ଛାଟେ ଛାଟ୍, ତୁମେ ପଲେଇ ଆସ ଛାଟେ ଛାଟ୍। ଜୁହାର, ଜୟ ମା ସମଲେଇ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ କୋଶଲି ପାଠଶାଲାକେ ସମକୁ ସ୍ୱାଗତ। ଆଜି ଆମେ ଗଣିତର କିଛି କ୍ୱେଶ୍ଚନ୍ କର୍ମା, କନସେପଚୁଆଲି ବୁଝିକରି କର୍ମା, ବିନା ପେନ୍ ପେପର୍ରେ, ବିନା କାଗଜ କଲମରେ କେନ୍ତା କରି କମ୍ରୁ କମ୍ ଟାଇମ୍ ଭିତରେ, କିଛି ସେକେଣ୍ଡ ଭିତରେ ହେଇପାରବା, ସେ ତରିକା ମାନେ ଶିଖ୍ମା। ଯେନ୍ କ୍ୱେଶ୍ଚନ୍ ମାନେ ଆଜି କର୍ମା, ସେଟା ଆଗରୁ ଆସି ସାରିଛେ ବ୍ୟାଙ୍କ, ରେଲୱେ, SSC, ଆଉ ବି ବିଭିନ୍ନ ଏକ୍ଜାମ୍କୁ ସେ କ୍ୱେଶ୍ଚନ୍ ନାଇଁ ହେଲେ ବି ସେ ଟାଇପ୍ର କ୍ୱେଶ୍ଚନ୍ ଆସିଛେ। ଯେନ୍ କନସେପ୍ଟ ଆମେ ଶିଖ୍ମା, ଆଜି ବି ଆସୁଛେ ସେଟା, କାଲି ବି ଆସୁଥିଲା। ତ ସେ କନସେପ୍ଟ ଯଦି ଆମେ ଶିଖିପାରମା, ଜାନିପାରମା, ତ ଆମକୁ ଆଗକେ ବହୁତ କାମରେ ଆସ୍ବା। ତ ଲୋକ୍ କହେସନ୍ ଯେ ଆମେ GK କେ, ଇଂଲିଶକେ ବହୁତ ଜଲ୍ଦି କରିଦେମା, ଯାର୍ ଦ୍ୱାରା କି ଆମର୍ ମ୍ୟାଥ୍ରେ ଟାଇମ୍ଟା ବଞ୍ଚି ପାରବା, ମ୍ୟାଥ୍ରେ ଆମେ ଅଧିକା ଟାଇମ୍ ଦେଇପାରମା। ମୁଇଁ କହେସିଁ, ମୋର୍ ହିସାବରେ ଆମେ ମ୍ୟାଥ୍କେ ଯଦି ବୁଝିଯିମା, ମ୍ୟାଥ୍ର ଟାଇମ୍ଟା ଆମେ ବହୁତ କମ୍ ଟାଇମ୍ରେ କର୍ମା। ବାକି ପିଲାମାନେ ମ୍ୟାଥ୍ରେ ଟାଇମ୍ ଲଗାସନ୍, ଅଧିକା ଟାଇମ୍ ତାକର୍ ସେନ ଯାଏସି। ତ ଆମେ ମ୍ୟାଥ୍କେ ଯଦି କମ୍ରୁ କମ୍ ଟାଇମ୍ ଭିତରେ କରିପାରମା, ସେ ଟାଇମ୍ଟା ଯେନ୍ ବଞ୍ଚିବା, ଆମେ ରିଜନିଂରେ ଇନଭେଷ୍ଟ କରିପାରମା। ତ ମ୍ୟାଥ୍କେ ଆମେ କେନ୍ତା କରି ବହୁତ ଭଲସେ କରିପାରମା, ଯେତେବେଲେ ମ୍ୟାଥ୍କେ ଆମେ ବୁଝିଯିମା। ଯେନ୍ତା ଚିରାଚରିତ ଧାରାରେ ଚାଲିଛେ, ଆମେ ସ୍କୁଲରେ ଯେନ୍ତା ଭାବସୁଁ, ଆମେ ଯେନ୍ତା କି କ୍ୱେଶ୍ଚନ୍ ଦେଖସୁଁ, ଆମେ ମନେକର ସଂଖ୍ୟାଟାକେ X ଧରାଯାଉ, ନହେଲେ କାଲକୁଲେସନ୍ କରି ବସ୍ମା, ଆମେ ବୁଝବାର୍ ଲାଗି ନାଇଁ ଚାହୁଁ। ତ ଆମକୁ ଯେନ୍ ଏକ୍ଜାମ୍ର ପ୍ୟାଟର୍ନଟାକେ ପହଲା ବୁଝବାର୍କେ ପଡ଼ବା। ଏକ୍ଜାମ୍ରେ ଆମକୁ କାଲକୁଲେସନ୍ କର ବୋଲିକରି ନମ୍ବର ନାଇଁ ଦେଇଥାଏ। ସବୁ ନମ୍ବରରେ ଏନ୍ତା କିଛି କନସେପ୍ଟ ଲୁକିକରି ଥିସି, ଯେନ୍ଟାକି ୱିଥିନ୍ ସେକେଣ୍ଡସ୍ ହେଇପାରବା। ଆର୍ କାଲକୁଲେଟିଭ୍ ନମ୍ବର ଯଦି ଅଛେ ବେଲେ ତ କାଲକୁଲେସନ୍ କର୍ମା ହିଁ କର୍ମା। ତ ଜଣେ କାଲକୁଲେସନ୍ କରି କରି କନସେପ୍ଟକେ କେତେବେଲେ ବି ଜିତି ନାଇଁ ପାରେ, ଇ କଥା ଆମକୁ ଜାନବାର୍କେ ପଡ଼ବା। ଜଣେ ହିସାବ କିତାବ କରି କରି କେତେ ମାନେ ଆମର୍ ନୁ ଆଗକେ ଯାଇ ପାରବା? ଯଦି ଆମେ ହିସାବ ହିଁ ନାଇଁ କରି କରି ଆମେ ଆନ୍ସର୍କେ ପହଞ୍ଚି ଯାଉଛୁଁ, ତ ଆମର୍ କାଣା ହେବା? ଆମର୍ ସ୍ପିଡ଼ଟା ତ ବଢ଼ବା ହିଁ ବଢ଼ବା, ପ୍ଲସ୍ ଏକୁରେସି ବି ବଢ଼ବା। ତ ଇ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଇଁ ତମକୁ ମାନକୁ ସେ ତରିକା ମାନେ ଶିଖାମି। ତାପରେ ଆଜିକାଲି ପିଲାମାନଙ୍କର ଧୈର୍ଯ୍ୟ ନାଇଁନ। ଆଗରର୍ କଥା ଅଲଗା ଥିଲା, ଇହାଦେ 20/20 ଜମାନା ଆସିଗଲାନ। 50 ଓଭର ମ୍ୟାଚ୍ ଆଉ କିଏ ନାଇଁ ଦେଖବାର୍, 20/20ରେ ବି ଆଉ 20 ଓଭର ନାଇଁ ଦେଖବାର୍, ପହଲା 5 ଓଭର, ଲାଷ୍ଟ 5 ଓଭର ଦେଖୁଛନ୍। ତ ଗୁଟେ ପିଲାକେ ଯଦି ଆମେ ଘଣ୍ଟାଟେ ବସିକରି ପଢ଼ ବୋଇଲେ ବି ସେ ନାଇଁ ପଢ଼େ, ସମ୍ଭବ ନାଇଁ ସେ। ଆମେ ଯେତେବେଲେ ମୋବାଇଲ୍ ଦେଖୁଛୁଁ, ସ୍କ୍ରୋଲ୍ କରୁଛୁଁ, ଗୁଟେ ପରେ ଗୁଟେ ଭିଡ଼ିଓ, ଆମେ 2 ମିନିଟ୍ ବି ନାଇଁ ଦେଖବାର୍, ଏଟା ଭଲ୍ ନାଇଁ ଲାଗଲା, ଆଗକେ ବଢ଼ୁଛୁଁ। ତ ହେନ୍ତା ଆମେ ଇନ ପାଠ ପଢ଼ବାର୍ ସାଙ୍ଗେ ସାଙ୍ଗେ କିଛି ମୁଇଁ ଗୁଟେ ମୋଟିଭେସନାଲ୍ ଛୋଟ୍ ଛୋଟ୍ ଚୁଟକୁଲା କବିତା ମାନେ ବି ମଝିରେ ମଝିରେ କହେମି, ଯାର୍ ଦ୍ୱାରା ମନଟା ଫୁର୍ତ୍ତି ରହେବା ଆର୍ ଆମେ ଆଗକେ ଭଲସେ ପଢ଼ି ପାରମା। ତ ଚାଲୁନ୍, ସିଧା ଯିମା ଆମେ କ୍ୱେଶ୍ଚନ୍କେ। କେତେଟା କ୍ୱେଶ୍ଚନ୍ ମୁଇଁ ନେଇଛେଁ, ଯେନ୍ଟା SSC CGLରେ ବି ଆସି ସାରିଛେ, ସେ କ୍ୱେଶ୍ଚନ୍କେ ଆମେ କେନ୍ତା ହିସାବେ କରିପାରମା ବିନା ପେନ୍ ପେପର୍ରେ କମ୍ ସେ କମ୍ ଟାଇମ୍ ଭିତରେ। ତ ସିଧା ଯାଉଁ କ୍ୱେଶ୍ଚନ୍କେ। ଇନ ଯେନ୍ କ୍ୱେଶ୍ଚନ୍ ଆଜି ପହଲା କ୍ୱେଶ୍ଚନ୍ଟା ଅଛେ, ଦେଖୁନ୍ ଇନ, the number between 4000 and 5000 that is divisible by 12, 18, 21 and 32 is what? ସେ ନମ୍ବରଟା କେତେ, ଯେନ୍ଟା କି 12, 18, 21 ଆଉ 32 ଭିତରେ ଡିଭାଇଡ୍ ହେଇଯାଉଥିବା, ପରୀକ୍ଷା ଛିଡ଼ି ଯାଉଥିବା, ଭାଗ ହେଇଯାଉଥିବା। ତ ଯେତେବେଲେ ଆମେ କ୍ୱେଶ୍ଚନ୍ ପଢ଼ଲା, ଆମକୁ ସ୍କୁଲରେ କେନ୍ତା କରି ପଢ଼ା ହେଇଛେ? ଆମେ ଏତାର LCM ନେମା, LCM ଗୁଟେ ବାହାରବା 12, 18, 21 ଆଉ 32ର। ତାପରେ ସେ LCM ଯେନ୍ ବାହାରବା, ସେ ନମ୍ବର ତ ଗୁଟେ ଏତ୍କି ବଡ଼ ନମ୍ବର ନାଇଁ ଆସେ। ଫେର୍ ସେ LCMକେ ଏଥିରେ ଭାଗ କର୍ମା, ଚେକ୍ କର୍ମା ଆଉ ଥରେ। ତ ଇତାର LCM ଯଦି ଏଥିରେ ଇ ନମ୍ବର ମାନକୁ ଭାଗ କରି ଦଉଛେ ଯେନ୍ ନମ୍ବରକେ, ତ ଇ ଚାରି ନମ୍ବରଟା ସେଥିରେ ଭାଗ ହେଇଯିବା। ଇଟା ହେଇଛେ ଆମର୍ ତରିକା। ତ ଆମେ ଏନ୍ତା ଯଦି କର୍ମା, କେତେ ଟାଇମ୍ ଲାଗ୍ବା? ତୁମେ ଭିଡ଼ିଓକେ ଟିକେ ପଜ୍ କର ଆଉ କରି ଦେଖ କେତେ ଟାଇମ୍ ଲାଗୁଛେ ଯେ। ମିନିମମ୍ 1.5 ମିନିଟ୍, 2 ମିନିଟ୍, 2.5 ମିନିଟ୍, 3 ମିନିଟ୍ ବି ଲାଗିପାରେ କାହାକେ। କିନ୍ତୁ ଇ ନମ୍ବରକେ ମୁଇଁ କହେଲି 2 ସେକେଣ୍ଡରେ ହେଇପାରବା? ହେଇପାରବା, ନିହାତି ହେଇପାରବା। ଯଦି ଆମେ ଗଣିତକେ ବୁଝିଛୁଁ ବଏଲେ ହେଇପାରବା। ଆମକୁ ଇନ କାଲକୁଲେସନ୍ କରବାର୍ ଲାଗି ନମ୍ବର ନାଇଁ ଦେଇ, ଆମର୍ IQ ଲେଭେଲ୍କେ ସେ ଚେକ୍ କରବାର୍ ଲାଗି ଇ କ୍ୱେଶ୍ଚନ୍ ଏକ୍ଜାମ୍ରେ ଦେଇଛେ। ମୁଇଁ କହେଲି ଗୁଟେ ନମ୍ବରଟେ ଯଦି 12ରେ ଡିଭିଜିବୁଲ୍ ହଉଛେ ବଏଲେ ସେ ନମ୍ବର ନିହାତି 4ରେ ଡିଭିଜିବୁଲ୍ ହେବା ହିଁ ହେବା। କାଁ କରି ବଏଲେ 12ରେ ତ 4 ଗୁଣା ହେଇକରି ଅଛେ। 4ର 3 ଗୁଣା ହଉଛେ 12, ମାନେ ଯଦି 12ରେ ଛିଡ଼ଲା ବଏଲେ 4ରେ ଛିଡ଼ବା ହିଁ ଛିଡ଼ବା। ତ ମୁଇଁ ଇନୁ ଚେକ୍ କରିଦେସି ତ, ଇ ଭିତରୁ, ଇ ଚାରି ନମ୍ବର ଭିତରୁ କେନ୍ଟା 4ରେ ଛିଡୁଛେ କେଁ? ଯଦି 4ରେ ଛିଡୁଛେ, ସେଟା ହିଁ ଆମର ଆନ୍ସର ହେବା। ଇନ ଦେଖୁଁ, ଆଚ୍ଛା, 4ରେ ଛିଡୁଛେ ବୋଲି କେନ୍ତା କରି ଜାନମା ଯେ ଗୁଟେ ନମ୍ବର 4ରେ ଡିଭାଇଡ ହେଇପାରବା ବୋଲି କେନ୍ତା କରି ଜାନମା? ଗୁଟେ ନମ୍ବର 4ରେ ଡିଭାଇଡ ହେବାର୍ ଲାଗି ତାର୍ ଲାଷ୍ଟ ଟୁ ଡିଜିଟ୍କେ ନେଇକରି ଯେନ୍ ସଂଖ୍ୟାଟା ହେବା, ସେ ଯଦି 4ରେ ଡିଭିଜିବୁଲ୍ ହେ ବୋଲେ ପୁରା ବଡ଼ ସଂଖ୍ୟାଟା ବି 4ରେ ଡିଭିଜିବୁଲ୍ ହେଇପାରବା। ସେ ଯେଡ଼େ ବଡ଼ ସଂଖ୍ୟା ବି ହେଇଥାଉ, 1 କୋଟି ଅଙ୍କ ବିଶିଷ୍ଟ ସଂଖ୍ୟା ହେଲେ ବି ସେ ଆମେ ଦେଖି ଦେଇକରି ଜାନିପାରମା। ଦୁଇଟା ଅଙ୍କ, ଲାଷ୍ଟ ଦୁଇଟା ଅଙ୍କକେ ଦେଖମା, ଆଉ ଯେନ୍ ନମ୍ବର ହେବା ସେ 4ରେ ଛିଡ଼ଲା ବୋଲେ ଛିଡ଼ଲା। ଇନ ଦେଖ, 23, ଲାଷ୍ଟ ଟୁ ଡିଜିଟ୍। 23 ଡିଭିଜିବୁଲ୍ ବାଇ 4 ଆଏ କେଁ? ନାଇଁ ସେ। ତ ଇଟା ଆମର ଆନ୍ସର ନାଇଁ ହୁଏ। ଇନ ଦେଖ, 02 ଛିଡୁଛେ? ନାଇଁ, ତ ଇଟା ନାଇଁ ସେ। ଇନ 32, ୟେସ୍, ଇଟା ହେଇପାରେ। ଆଉ ଗୁଟେ ଅପସନ୍ ଦେଖମା, ତାହେଲେ ସେନ ବି 30 ମାନେ 4ରେ ଛିଡ଼ି ପାରେ। 03, ଇଏ ନାଇଁ ଛିଡ଼ବାର୍। ତ ଆମର ଗୁଟେ ନ ଅପସନ୍ ଯେନ୍ଟା ଅଛେ, 4ରେ ଡିଭିଜିବୁଲ୍ ହଉଛେ। ତ ଆମର ଆନ୍ସର ହେଇଯିବା ଏଇଟା, 4032 is that number. ଏଇଟା ସେ ନମ୍ବର ହେ ଯିଏ କି 12, 18, 21 ଆଉ 32 ସାଙ୍ଗେ କମ୍ପ୍ଲିଟଲି ଡିଭାଇଡ ହେଇଯାଇ ପାରୁଛେ। ଏଇଟା ଆମେ ବୁଝବାର୍ ଲାଗି ଏତେ ଟାଇମ୍ ଲାଗ୍ବା। ତୁମେ ଯେତେବେଲେ ଭିଡ଼ିଓ ଦେଖବ, ଦେଖଲା ପରେ ଏନ୍ତା କ୍ୱେଶ୍ଚନ୍ ମାନେ ତୁମର ଅଛେ, HCF LCM ରୁ ନମ୍ବର ନିଆ ହେଇଛେ, ତୁମେ ଦେଖବ ବହୁତଟେ ନମ୍ବର ଅଛେ ଯେନ୍ଟା କି ତୁମେ ଚୁଟକି ଫୁଟେଇ କରି ଡିଭିଜିବିଲିଟି ଚେକ୍ କରି କରି ତୁମେ କରିପାରବ। ଆଉ ଯଦି ଆମର କନସେପ୍ଟକେ ଆର୍ ଟିକେ ଆମେ କ୍ଲାରିଫାଏ କରବାର୍ ଲାଗି ଚାହେମା ବୋଲେ ଆଉ ଦୁଇ ଚାରିଟା କ୍ୱେଶ୍ଚନ୍ ଆମେ ଇନ ଏବେ ପ୍ରାକ୍ଟିସ୍ କର୍ମା। ତ ଚାଲୁ ନେକ୍ସଟ କ୍ୱେଶ୍ଚନ୍କେ ଦେଖମା। ତ ନେକ୍ସଟ କ୍ୱେଶ୍ଚନ୍ ହେଲା, ଦେଖ, ଫେର୍ ସେନ୍ତା କ୍ୱେଶ୍ଚନ୍ଟେ ଟିକେ ଅଲଗା ଅଛେ ଯେ ଇନ କହିଛେ, find the greatest number of five digits which when divided by 3, 5, 8 or 12 has 2 as remainder. ସେ ପାଞ୍ଚ, ଇ ଯେନ୍ ଚାରିଟା ଭିତରୁ ଅଛେ, ସେ ନମ୍ବରଟା କେନ୍ଟା ଏ, ଯେନ୍ଟା କି 3, 5, 8 କିମ୍ବା 12 ଦ୍ୱାରା ଡିଭାଇଡ୍ କଲେ 2 ଭାଗଶେଷ ରହୁଥିବା। ଦେଖ, କେଡ଼େ ବଡ଼ ବଡ଼ ନମ୍ବର ଅଛେ, ଫାଇଭ୍ ଡିଜିଟ୍ ନମ୍ବର। ତ ଇ ନମ୍ବର କାଣା କିଛି ସେକେଣ୍ଡସ୍ ଭିତରେ ହେଇପାରବା? ଯଦି ଆମେ କନସେପ୍ଟ ଆମର କ୍ଲିୟର ଅଛେ, ତ ଆମର ୱିଥିନ୍ 1 ସେକେଣ୍ଡରେ ହେଇଯିବା, 1 ସେକେଣ୍ଡରେ ହେବା ଇ ନମ୍ବର। ଏଇଟା ବି SSC CGL ର ନମ୍ବର ହେ, କେନ୍ ସାଲ୍ ଯେ ମୁଇଁ କହିଦେମି। ଆଉ ଇ ପ୍ରକାର ନମ୍ବର ଏବେ ମୁଇଁ କହେମି ଲାଟେଷ୍ଟ କ୍ୱେଶ୍ଚନ୍ ଆଇଛେ, ସେମ୍ ଟୁ ସେମ୍। ଇ ନମ୍ବରଟା ମୁଇଁ ଏବେ କହୁଛେଁ, କନସେପ୍ଟଟା ବୁଝଉଛେଁ, ତରିକାଟା ଦେଖ, ଆଉ ସେ ନମ୍ବରର ଆନ୍ସରଟା ତୁମେ ଦେବ। ନେକ୍ସଟ କ୍ୱେଶ୍ଚନ୍ ଯେନ୍ଟା ଆସବା, ସେମ୍ ନମ୍ବର, ଆଉ ଟିକେ ସହଜିଆ ଅଛେ, ସେମ୍ କନସେପ୍ଟ ଲାଗ୍ବା। ଇନ ମୁଇଁ କହେଲି ଯଦି 5ରେ ଗୁଟେ ନମ୍ବରକେ ଡିଭାଇଡ୍ କରୁଛୁଁ ଆଉ ଭାଗଶେଷଟା 2 ଆସୁଛେ, ସେ ଯେଡ଼େ ବଡ଼ ସଂଖ୍ୟା ହେଇଥାଉ, ଯେତେ ଅଙ୍କ ବିଶିଷ୍ଟ ସଂଖ୍ୟା ବି ହେଇଥାଉ, ଯଦି ଭାଗଶେଷଟା 2 ଆସବା ବୋଲେ ତାର ୟୁନିଟ୍ ଡିଜିଟ୍, ଏକକ ଅଙ୍କଟା 7 ହେବା, ନାହେଲେ 2 ହେବା। ତୁମେ ଚେକ୍ କରିପାରବ, ଯେଡ଼େ ବଡ଼ ସଂଖ୍ୟା ହଉ, 7 ହେବା ନାହେଲେ 2 ହେବା। 5ରେ ଡିଭାଇଡ୍ କର୍ମା ଗୁଟେ ସଂଖ୍ୟାକେ, ଆର୍ ଭାଗଶେଷ 2 ଆସବାର୍ ଲାଗି ହେଲେ ସେ ସଂଖ୍ୟାର ଏକକ ଅଙ୍କଟା 7 ହେବା, ନାହେଲେ 2 ହେବା। ଇନ ଦେଖୁଁ ତ, 7 ଅଛେ କି 2 ଅଛେ କେଁ? ନାଇଁ ସେ, ଇଟା ଆମର ଆନ୍ସର ନାଇଁ ହୁଏ। ଇନ 0 ଅଛେ, ଇଟା ବି ନାଇଁ ହୁଏ। ଇନ 8 ଅଛେ, ଇନ ବି ନାଇଁ ହୁଏ। ମୁଇଁ କହେଲି 2 କିମ୍ବା 7, ଇନ 2 ଅଛେ, ଇଟା ଆମର ଆନ୍ସର। ବୁଝିହେଲା? କେତେ ସେକେଣ୍ଡରେ ହେବା? ଏଟା ବୁଝାବାର୍ ଲାଗି ସିନା ଏତେ ଟାଇମ୍ ଲାଗୁଛେ। ତୁମେ ଆଉ ସେନ ବୁଝାବ କେଁ? ଏକ୍ଜାମ୍ ହଲ୍ରେ ତୁମେ ଦେଖଲ 5ରେ ଡିଭାଇଡ୍ କରୁଛୁଁ ଆଉ 2 ଭାଗଶେଷ ବୋଲେ ଅପସନ୍ ଦେଖିଦେଲ, ଓନ୍ଲି ୱାନ୍ ଅପସନ୍ ଅଛେ ଯେନ 2 ଅଛେ ୟୁନିଟ୍ ଡିଜିଟ୍, ଆମର ସେଟା ଆନ୍ସର। ତ ଏଟାକେ ଆଉ ଟିକେ ବିସ୍ତୃତ ରୂପରେ ପଢ଼ବାର୍ ଲାଗି ହେଲେ ଆମେ 5ର ଡିଭିଜିବିଲିଟି ଆମେ ଇନ କହିପାରମା ଯେ ଇନ 9 ଅଛେ ବୋଲେ ଇନ 4 ରହବା ରିମାଇଣ୍ଡର, ଇନ 8 ଅଛେ ବୋଲେ ଇନ ଆମର 3 ରହବା ରିମାଇଣ୍ଡର, ଇନ 0 ଅଛେ ବୋଲେ ଆମର 0 ରହବା ରିମାଇଣ୍ଡର, ଇନ 2 ଅଛେ ମାନେ ଇନ 2 ରହବା ରିମାଇଣ୍ଡର। 5ର ଡିଭିଜିବିଲିଟି ରୁଲ୍ ଯଦି ଆମକୁ ଜଣା ଅଛେ, ଆମେ ଯଦି ଭଲସେ ବୁଝିଛୁଁ, ଇ କ୍ୱେଶ୍ଚନ୍କେ ଆମେ ୱିଥିନ୍ ସେକେଣ୍ଡସ୍, କ୍ୱେଶ୍ଚନ୍ ଦେଖୁନ୍ ସାର୍ କହିଦେମା, 5 ବୋଲେ 2 କି 7, ନଜରଟା ସାଙ୍ଗେ ସାଙ୍ଗେ ପଡ଼ିଯିବା, ଆମର ଆନ୍ସର ଆସିଯିବା। ତ ହୁବହୁ ସମାନ, ବିଲକୁଲ ଅବିକଲ ଇ ଟାଇପ୍ର ନମ୍ବରଟେ ଏବେ SSC CGL 2023ର ଆସିଛେ, ସେ କ୍ୱେଶ୍ଚନ୍ଟା ଏବେ ଆମେ ନେମା, ଆଉ ଆନ୍ସର ମୁଇଁ ନାଇଁ କରେ, ସେଟା ତୁମେ କହେବ। ଚାલો ନେକ୍ସଟ କ୍ୱେଶ୍ଚନ୍। ତ ଇତାର আগর କ୍ୱେଶ୍ଚନ୍ ଦେଖଲା ଆମେ, 5ରେ ଡିଭିଜିବଲ୍ ହଉଥିଲେ ଆମେ ୟୁନିଟ୍ ଡିଜିଟ୍ ଚେକ୍ କରୁଥିଲା। ଇନ ଦେଖ ଏବେ ଲାଟେଷ୍ଟ ଗଲା ବର୍ଷଟା 2023 CGLରେ ଆସିଛେ କ୍ୱେଶ୍ଚନ୍, ଯେ ଗୁଟେ ନମ୍ବର ତ ଲାର୍ଜେଷ୍ଟ ଡିଜିଟ୍, ଲାର୍ଜେଷ୍ଟ ଏଟା ନମ୍ବର ହେବା, largest number of three digit, the largest three digit number that gives the remainder 2 in each case when divided by 3, 5 and 9. ସେ ନମ୍ବରଟା କେନ୍ଟା? 3, 5 ଆଉ 9ରେ ଡିଭାଇଡ୍ କଲେ 2 ରିମାଇଣ୍ଡର ରହୁଥିବା। ତ ନିଜେ ଦେଖ, ଆନ୍ସର କେନ୍ଟା ହେବା? ଏଟା ତ 5ରେ ଡିଭାଇଡ୍ କଲେ 2 ରିମାଇଣ୍ଡର ରହୁଛେ, ମାନେ ତାର ୟୁନିଟ୍ ଡିଜିଟ୍ 7 ହେବା, ନା ହେଲେ 2 ହେବା। ଦେଖ, ଗୁଟେ ନ ଅପସନ୍, କ୍ୱେଶ୍ଚନ୍ ମୁଇଁ ଥୋଡ଼େ ବନେଇଛେଁ। ତ ଆମର ଯଦି କନସେପ୍ଟ ଅଛେ ବୋଇଲେ ଆମେ କିଛି ସେକେଣ୍ଡ ଭିତରେ କରିପାରମା। ତୁମର ଏକ୍ଜାମିନର ଯିଏ କ୍ୱେଶ୍ଚନ୍ ବନଉଛେ, ସେ ତୁମକୁ 5 ମିନିଟ୍ ନିଅ ବୋଲିକରି ନାଇଁ ଚାହବା, ସେ ନମ୍ବର କିଛି ସେକେଣ୍ଡରେ ହେବା। ଆମେ ନାଇଁ ଜାନି ପାରବାର ବୋଲି ଆମକୁ ଟାଇମ୍ ଲାଗୁଛେ। କହବାର ମତଲବ ହେନ୍ତା। ଆଉ ଦୁଇଟା ନମ୍ବର ନେମା, ଇ ନମ୍ବର ଡିଭିଜିବିଲିଟି ଉପରେ ଏକା। ନେକ୍ସଟ ଦୁଇଟା ନମ୍ବର ନେମା, ଆମର କନସେପ୍ଟଟା ଆର୍ ଟିକେ କ୍ଲାରିଫାଏ ହେଇଯିବା। ଇନ ଆମେ 5ର ଡିଭିଜିବିଲିଟି ଦେଖଲା, କେନ 9ର ବି ଦେଖମା, କେନ 10ର ବି ଦେଖମା। ଯେନ ଯେନ୍ଟା ଆସବା, ସେ ଜାଗାରେ ସ୍ପଟ୍ରେ ଆମର ଦିମାଗର ବତି ଜଲବାର ଅଛି, ଏଇଟା ଏନ୍ତା ହେବା। ତ ଚାଲ ଦେଖୁଁ ଆଉ ଦୁଇଟା ନମ୍ବର ନୁ କାଣା ହଉଛେ। ତ ଆଉ ଗୁଟେ କ୍ୱେଶ୍ଚନ୍ ଦେଖମା, ଏଟା ବି ପ୍ରିଭିୟସ୍ ଇୟର୍ରେ ଆସି ସାରିଛେ। ତ ଏନ କହିଛେ, the least number which when divided by 12, 15, 20 or 54 leaves remainder of 4 in each case is. କେନ୍ ନମ୍ବରକେ 12, 15, 20 ଆଉ 54ରେ ଡିଭାଇଡ୍ କଲେ ସବୁ କେସ୍ରେ 4 ରିମାଇଣ୍ଡର ରହେବା? ଏଟା ସେ କ୍ୱେଶ୍ଚନ୍। ଏଟା ବି ଆମେ ଯଦି ଆମର ଧାରା ଗଣିତରେ କର୍ମା ବି ମିନିମମ୍ 2 ମିନିଟ୍ ଲାଗ୍ବା। ତ ଏଇ ନମ୍ବରକେ ଆମେ କିଛି ସେକେଣ୍ଡସ୍ ଭିତରେ କରିପାରମା। କେନ୍ତା କରି କର୍ମା? ମୁଇଁ କହେଲି ଯଦି 20ରେ ନମ୍ବରଟେ ଡିଭାଇଡ୍ ହଉଛେ ଆଉ ରିମାଇଣ୍ଡର 4 ରହୁଛେ, 20ରେ ଯେନ୍ ବି ନମ୍ବର ଡିଭାଇଡ୍ ହେବା, ତାର ଲାଷ୍ଟ ତ 0 ରହେବା ହିଁ ରହେବା। ଆର୍ 4 ରିମାଇଣ୍ଡର ରହୁଛେ ବୋଲେ 0 ପ୍ଲସ୍ 4 ହେବା ବୋଲେ ୟୁନିଟ୍ ଡିଜିଟ୍ ବି 4 ରହେବା। ଇନ ପହଲା ଦେଖି ଦଉଁ, ୟୁନିଟ୍ ଡିଜିଟ୍ 4 କେନ୍ କେନ୍ ନ ଅଛେ। ଦେଖ, ଇନ 0 ଅଛେ, ଇନ ରିମାଇଣ୍ଡର ଆର୍ 4 ନାଇଁ ରହେ, ଏ ତ 20ରେ କଟିଯିବା, ଇଏ ବି 20ରେ କଟିଯିବା। ରିମାଇଣ୍ଡର 4 ରହବାର୍ ଲାଗି ହେଲେ 0 ପ୍ଲସ୍ 4 ହେଇଥିବାର କଥା। ଇ ଦୁହି ଭିତରୁ କେନ୍ ନମ୍ବର ଗୁଟେ ହେବା। ତ କେନ୍ ନମ୍ବର ହେବା? ଯଦି 4ଟାକେ ରିମାଇଣ୍ଡର ରହୁଛେ, 4ଟା କାଢ଼ିଦେଲେ, 4 ମାଇନସ୍ କରିଦେଲେ ସେ 20ରେ ଛିଡ଼ି ଯିବାର କଥା। ଇନୁ ଯଦି 4 ଆମେ ମାଇନସ୍ କରିଦେଲା, ଇଏ ହେଇଯିବା 450, ଆଉ ଇଏ ହେଇଯିବା 540। ତ 540, ଇ 544କେ ଆମେ 540 ପ୍ଲସ୍ 4ରେ ଲେଖିପାରମା। ଇ 4ଟା ରିମାଇଣ୍ଡର ରହେବା ଆଉ 540ଟା ଛିଡ଼ି ଯିବା। ଇଟାକେ ଆମେ ଲେଖିପାରମା 450 ପ୍ଲସ୍ 4 ବୋଲି। ଇ 450ଟା ଡିଭିଜିବଲ୍ ହଉଛେ କେଁ 20ରେ? Not divisible by 20। ତ ଆମର୍ ଆନ୍ସର୍ କେନ୍ଟା ହେବା? 544। ଇ ନମ୍ବରକେ ଆମେ 20ରେ ଡିଭାଇଡ୍ କର୍ମା ବୋଲେ 4 ରିମାଇଣ୍ଡର ରହେବା। ଗୁଟେ ନ ଅପସନ୍ ଅଛେ, only one and only option ହେ। ତ ଇଟା ଆମର୍ ଆନ୍ସର୍ ହେବା। ଆମେ ଆର୍ ବାକି ଡିଭିଜିବିଲିଟି କିଛି ଚେକ୍ କରବାର୍ ଦରକାର ହିଁ ନାଇଁନ। ତ ଇ ପ୍ରକାର କନସେପଚୁଆଲି ଆମେ ଯେନ୍ ନମ୍ବରକେ ଆମେ ମିନିଟେ, 2 ମିନିଟ୍, 3 ମିନିଟ୍ ଲଗାସୁଁ, ସେ ନମ୍ବରକେ ଆମେ କିଛି 2 ସେକେଣ୍ଡ, 4 ସେକେଣ୍ଡ, 5 ସେକେଣ୍ଡ, 10 ସେକେଣ୍ଡ ଭିତରେ ଆମେ କରିଦେଇ ପାରମା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଯଦି କିଛି କାମରେ ଆସଲା ବାଗିର୍ ଲାଗୁଛେ, ହୁରୁଦ୍ ଭିତରୁ ଗୁଟେ ଯଦି ଫିଲିଙ୍ଗସଟେ ଆଉଛେ ଯେ ଭଲ୍ ଜିନିଷଟେ, ତାହେଲେ କହେମି ନିହାତି ସବସ୍କ୍ରାଇବଟେ କରବେ, ଭିଡ଼ିଓକେ ଲାଇକଟେ କରବେ, ଆଉ କାଣା ବେଲ୍ ଆଇକନ୍କେ ଦବାବାରଟା ନାଇଁ ଭୁଲବେ, ଯାର୍ ଦ୍ୱାରା କି ଇ ଟାଇପ୍ର ଭିଡ଼ିଓ ମାନେ ଅଲଗା ଅଲଗା ଚାପ୍ଟର ଉପରେ, ଅଲଗା ଅଲଗା ଟପିକ୍ର ଭିଡ଼ିଓ ମାନେ କନସେପ୍ଟ ନେଇକରି ମୁଇଁ ଫେର୍ ଆସ୍ମି। ଆର୍ ସେ ଭିଡ଼ିଓଟା ବହୁତ ଜଲ୍ଦି ଡାଇରେକ୍ଟ ତୁମର୍ ମାନକର୍ ପାଖ୍କେ ପହଞ୍ଚି ଯିବା। ଆର୍ ମୁଇଁ ଆଗରୁ କହିଥିଲି, ଯେହେତୁ କବିତା ଚୁଟକୁଲା କହେମା ବୋଲୁଥିଲି, ତ ଗୁଟେ କବି ହିସାବରେ ବି ମୁଇଁ ପଦେ କହେମି ଯେ ଆପଣମାନକର୍ ବା ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ୍ ଦେବା ଭରି, ଆର୍ ସେ ତହକେ ତହକି କରି, ସେ ତହକେ ତହକି କରି ବହୁତ ଜଲ୍ଦି ଫେର୍ ମୁଇଁ ନୂଆ ଭିଡ଼ିଓଟେ ଆନିକରି ଆମି କିଛି ନୂଆ କନସେପ୍ଟ ଆର୍ ନୂଆ କ୍ୱେଶ୍ଚନ୍ ମୋର୍ ସାଙ୍ଗେ ଧରି। ଧନ୍ୟବାଦ। ଜୟ ମା ସମଲେଇ।